ଆପଣମାନେ ଧାନ୍ ରୁଉଛନ୍ କି ବୁନୁଛନ୍ ବଏଲେ ଇ ସମିଆରେ ଲଟା କଣ୍ଟ୍ରୋଲ ବହୁତ ଇମ୍ପୋର୍ଟାଣ୍ଟ। ଆଉ ଦେଖ, ଇ ଜାଗାରେ ଦୁଇଟା ଚାଷୀ ଥିସନ୍। ଗୁଟେ ଚାଷୀ କାଣା ଭାବସନ୍, ମୁଇଁ ଦୁକାନୀ ନିକେ ଯିମି, ଆଉ ଗୁଟେ ଲଟା ମରାର ନାଁ ଧରି ଦେସନ୍ ଆଉ ଲଟା ମରାଟା ବୁହି ଆସନ୍। ଆଉ ସେ ଲଟା ମରାଟା ଧାନର ସବୁ ଲଟା କଣ୍ଟ୍ରୋଲ କରୁଥିସି। ହେଲେ ଆଉ ଗୁଟେ ଚାଷୀ ଯାଏସି ଯେ ସେ ବି ଆନସି ଲଟା ମରା, ମୋର୍ ଧାନ୍ ଚାଷ୍ରେ ଇ ଇ ଲଟା ହେଇଛେ ବୋଲିକରି ଲଟା ମରାର ନାଁ ଧରସି ଆଉ ଲଟା ମରା ମାଗସି। ହେଲେ ଦୁଇ ଲୋକର୍ ଭିତରେ ଡିଫରେନ୍ସ କାଣା ଥିସି ଜାନିଛ? ପଏସାର ଖର୍ଚ୍ଚାର ଡିଫରେନ୍ସ ଥିସି। ଯେନ୍ ଦେଖ, ପହଲା ବାଲା ଯେନ୍ ଲଟା ମରାଟା ନେଇଯାଇଥିଲା, ମତେ ଲଟା ମରାଟା ଦିଅ ବଲସି, ଆଉ ଧାନର ଯେନ୍ ସବୁ ଲଟା କଣ୍ଟ୍ରୋଲ କରୁବାଲା ଲଟା ମରା ଆନସି, ମାନି ନିଅ ଯେ ନୋଭିକ୍ସ ସିଡ୍। ନୋଭିକ୍ସ ସିଡ୍ କାଁ ହଉଛେ, ଗୁର୍ଦୁଟେ ରେଟ୍ ପଡୁଛେ ଇହାଦେ। ମୁଇଁ ନୋଭିକ୍ସ ସିଡ୍ ଖରାପ ନି ବଲବାର୍, ଇତାର୍ କେ ବି ଠିକ୍ ଜାଗାରେ ପ୍ରୟୋଗ କରବାର୍ ସମୟ ଅଛେ, ଆଉ ସେ ଜାଗାରେ ପ୍ରୟୋଗ କଲେ ମୁଇଁ କେତେବେଲେ ବି ଆପଣମାନଙ୍କୁ ନେଇ ନି ବଲେ। ହେଲେ କମ୍ ଖର୍ଚ୍ଚାରେ ଦେଖ, ଇଆଡ଼ର୍ ବାଲା ଯେନ୍ ଲଟା ମାନଙ୍କର ନାଁ ଧରଲା ଆଉ ଲଟା ମରା ଯେନ୍ ଆନଲା, ଇଟା କାଁ ହେଲା? ବହୁତ କମ୍ ଖର୍ଚ୍ଚାରେ ଇଟାଟା ହେଲା। ଆଉ ଇଆଡ଼େ ଦେଖ, ଯେନ୍ ଦାମକିଆ ଯେନ୍ ଲଟା ମରାଟା ଆନଲା, ଇଟା ଖର୍ଚ୍ଚା ଜହ ହେଇଗଲା। ସେଥିର୍ଲାଗି ମୁଇଁ ଆଜ୍ ଆପଣମାନଙ୍କୁ କମ୍ ଖର୍ଚ୍ଚାରେ ଲଟାକେ କେନ୍ତାରେ କଣ୍ଟ୍ରୋଲ କରବେ ଯେ ମୁଇଁ ସେଥିର୍ ବାବଦରେ କହେମି। ଗୁଟେ ଦାମକିଆ ଯଦି ଜହ ଯଦି ସବୁ ଲଟା କଣ୍ଟ୍ରୋଲ କରୁବାଲା ଯଦି ଆନବ ବଲେ 1500 ତକ୍ ବି ଖର୍ଚ୍ଚା ପଡ଼ିଯାଇଥିସି। ହେଲେ ଆପଣମାନେ 600ରୁ 700ରେ ବି କରିପାରବେ, 300ରୁ 500ରେ ବି କରିପାରବେ, ଆଉ 100ରୁ 200 ଟଙ୍କାରେ ବି ଆପଣମାନଙ୍କର ଲଟାଟା କଣ୍ଟ୍ରୋଲ ହେଇପାରବା। ମୁଇଁ ଯେନ୍ ଆପଣମାନଙ୍କୁ ଜିନିଷଟା ଯେନ୍ କହେମି ଯେ। ତ ଚାଲୁନ୍, ଆମେ ଭିଡ଼ିଓକେ ଷ୍ଟାର୍ଟ କରି ନେଇଯିମା। ତ ଇ ଜିନିଷକେ ଆମକୁ ଜାନବାର୍ ଲାଗି ହେଲେ ଦେଖ, ଆମକୁ ଲଟା ମରା ବାବଦରେ ପହଲା ଜାନବାର୍ ଲାଗି ପଡ଼ବା। ପହଲା ହେଲା ଦେଖ, ମୁଇଁ ଆପଣମାନେ କହୁଛେ, ଆପଣମାନଙ୍କୁ ଧ୍ୟାନ ସେ ଶୁନନ୍, ତାରପରେ ମୁଇଁ ଆପଣମାନଙ୍କୁ ସବୁଥିରୁ କମ୍ ଖର୍ଚ୍ଚାରେ କେନ୍ତା କରି ଲଟା କଣ୍ଟ୍ରୋଲ କରବେ, ସେ ଜିନିଷଟା ମୁଇଁ ଆପଣମାନଙ୍କୁ ବତାମି। ଦେଖ, ପହଲା ହେଲା ଦେଖ, ବାୟୋର ଦେଖ ହୁଇପ୍ ସୁପର, ଯେନ୍ଟାକି ଦେଖ ଢେରା ହେଲା କି ସମନା ହେଲା କି ଆମର୍ ସପୁରା ପତର ବାଲା ଲଟା, ଦେଖିପାରୁଥିବେ ଫଟୋ, ଆପଣମାନଙ୍କୁ ମୁଁ ଫଟୋ ମାଧ୍ୟମରେ ସବୁ ଜିନିଷ ଦେଖାମି। ଇ ଲଟା ମାନଙ୍କୁ କାଁ କରସି, ଇଟା ଇଜିଲି କଣ୍ଟ୍ରୋଲ କରି ଦେସି। ସେକେଣ୍ଡ ନମ୍ବରରେ ଗୁଟେ କହୁଛେ ଲଟା ମରାଟେ, ଯେନ୍ଟାକି ରାଇସଅପ୍। ଦେଖ, ଇଟା କେନ୍ ଲଟା କଣ୍ଟ୍ରୋଲ କରସି? ଢେରା ଝିପାକେ ଇ ଠିକ୍ ହିସାବେ କଣ୍ଟ୍ରୋଲ କରସି। 3 ନମ୍ବରରେ ଦେଖ, ଯେନ୍ଟା ଅଲମିକ୍ସ। ଦେଖ, ଇଟା ପତର ବାଲା ଲଟା ଆଉ ପୁରପୁରି ଲଟାକେ ଆଉ ପେନ୍ ଗନ୍ଧାକେ ଇ କଣ୍ଟ୍ରୋଲ କରିଥିସି। ଆଉ ତାରପରେ ଆସଲା ଆମର୍ ବିସ୍ପାଇରିବ୍ୟାକ୍ ସୋଡିୟମ୍, ଯେନ୍ଟାକି ଆମର୍ ନମିନି ଗୋଲ୍ଡ ବୋଲସୁଁ। ଇ ନମିନି ଗୋଲ୍ଡ ଦେଖ, ଇ ନମିନି ଗୋଲ୍ଡ ଯଦି ଆପଣମାନେ ପ୍ରୟୋଗ କରୁଛନ୍ ବୋଇଲେ ନିହାତି ଭାବରେ ଇ ଜାଗାରେ ଧ୍ୟାନ ଟିକେ ରଖିଥିବେ। ଲଟା ଦେଖ, ଦୁଇ ପତର, ତିନ୍ ପତର, ଚାର୍ ପତର ହେଇଥିବା, ଲଟା ଛୋଟ୍ ଥିବା ବେଲକି ପ୍ରୟୋଗ କରବେ। ଆଉ ଇ ଦେଖ, ନମିନି ଗୋଲ୍ଡଟା ଦେଖ, ଆମର୍ ଗନ୍ଧା ପ୍ରଜାତିର ଲଟା କଣ୍ଟ୍ରୋଲ କରସି, ଡାଲ ପତରକେ କଣ୍ଟ୍ରୋଲ କରସି, ଆଉ ଝିପାକେ ବି କଣ୍ଟ୍ରୋଲ କରସି। ଆଉ ଇ ଲଟା ମାନେ ଛୋଟ୍ ଛୋଟ୍ ଥିବାର କଥା, ବଡ଼ ହେଇଗଲେ ଦେଖ ରିଜଲ୍ଟ ଦେଖବାର୍ ନି ମିଲେ। ଆଉ ଇଟା ଦେଖ, ଧାନକେ କିଛି ଟୋଟାଲି ଇଫେକ୍ଟ ହେଇ ନି ଦେଖେ। ତ ଇ ଲଟା ମରାକେ ବି ଆପଣମାନେ ଟିକେ ଧ୍ୟାନ ରଖିଥ। ତାରପରେ ପଲେଇ ଆସଲା ଦେଖ, ଆଉ ଗୁଟେ ଲଟା ମରା ଅକ୍ଜିକିଲ୍। ବହୁତ ଲୋକ୍ ସମନା ଲାଗି କହୁଥିଲେ, ତ ମୁଇଁ ଅକ୍ଜିକିଲ୍‌କେ ବି ଆନିକରି ଆସଲି। କାଏଁ ଆନିକରି ଆସଲି ଦେଖ ଅକ୍ଜିକିଲ୍‌କେ। ଅକ୍ଜିକିଲ୍‌କେ ଦେଖ, ଝିପାକେ, ସମନାକେ ଆଉ ପତର ବାଲା ଲଟା କଣ୍ଟ୍ରୋଲ କରୁଛି। ହେଲେ ଅକ୍ଜିକିଲ୍ ଯେନ୍ ନି ଅଛେ କେଁ, ଅକ୍ଜିଫ୍ଲୁରୋଫେନ୍ ଅଛେ କମ୍ପୋଜିସନ୍। ଇ ଅକ୍ଜିଫ୍ଲୁରୋଫେନ୍ କମ୍ପୋଜିସନ୍ ଯେନ୍ ଅଛେ, ଇଟା ଆମର୍ ଧାନ୍ ଚାଷ୍ ଲାଗି ରିକମେଣ୍ଡ ନି କରି। କେତେବେଲେ ବି ଇ ଅକ୍ଜିଫ୍ଲୁରୋଫେନ୍‌କେ ଧାନ୍ ଚାଷ୍ ଲାଗି ରିକମେଣ୍ଡ ନି କରାହେ, ହେଲେ ଦୋକାନୀ ମାନେ ଦଉଛନ୍, ହେଲେ ଧାନ୍ ଲାଲ୍ ବି ହେଇଯାଏସି। ଇ ଜିନିଷଟା ଟିକେ ଆପଣମାନେ ରିସ୍କରେ ଇଟା ହନ୍ତା କରବେ, ପ୍ରୟୋଗ କରବେ। ଆଉ ତାରପରେ ଦେଖ, ଆମେ ପଲେଇ ଆସଲା ପ୍ରି ଏମର୍ଜେନ୍ସି ବାଲା ଲଟା ମରା ନିକି, ସାଥୀ ହେଲା, ପିଟ୍ରାକୁଲର ହେଲା, ମୁଇଁ ଯୁଡ଼େ କେ ନଉଛେଁ, ବହୁତଟେ ଅଛେ ପ୍ରି ଏମର୍ଜେନ୍ସି ବାଲା। ତ କମ୍ ଖର୍ଚ୍ଚାରେ କେନ୍ତା କରି ହେବା? ତ ଦେଖ, ମୁଇଁ ଯେତେ ବି ଲଟା ମରା ଆପଣମାନଙ୍କୁ କହେଲି, ଇଟା 1 ଏକରର ଖର୍ଚ୍ଚା ଦେଖ ପଲେଇ ଆସି 600ନୁ ନେଇକରି 200-300 ଟଙ୍କା ତକ୍ ଖର୍ଚ୍ଚା ପଡ଼୍ସି, 1 ଏକରରେ ପଡ଼୍ସି ଖର୍ଚ୍ଚା। ହେଲେ ଦେଖ, ଆପଣମାନଙ୍କର ଜାଗାରେ ଯଦି ପତର୍ ବାଲା ଯଦି ଲଟା ହେଇଛେ ବୋଇଲେ, ଖାଲି ଡାଲ୍ ପତର୍ ବାଲା ଲଟା ହେଇଛେ ବୋଇଲେ, ଆପଣମାନେ ଦେଇପାରବେ ଏଇ ଜାଗାରେ 2,4-Dକେ ପ୍ରୟୋଗ କରବେ। ବାହାରିଆ ଲଟା ମରାକେ ଧ୍ୟାନ ଦେବାର ଦରକାର ନ, 2,4-Dକେ ଯଦି ବ୍ୟବହାର କରବେ ବୋଇଲେ ନିହାତି ଭାବରେ ଆପଣମାନଙ୍କର କମ୍ ଖର୍ଚ୍ଚା ହେବା। ଦେଖ, ମୁଇଁ ଯେନ୍ ଆପଣମାନଙ୍କୁ ବତେଇଥିଲି 1500 ଯେନ୍ 1 ଏକରରେ ଲିଟର ଯେନ୍ ପଡୁଛେ ବୋଲୁଥିଲି, ଇଟା କେତେବେଲେ 300 ଟଙ୍କାରେ ବି ଆପଣମାନଙ୍କର ଜିନିଷଟା ନିପଟି ପାରେ, ହେଲା। ତାରପରେ ଦେଖ, ଆପଣମାନଙ୍କର ଜାଗାରେ ଯଦି ଢେରା ଯଦି ବାହାରି ଗଲା ବୋଇଲେ, ଝିପା ଲଟା ବାହାରି ଗଲା, ଇ ସମୟରେ ଆପଣମାନଙ୍କୁ କାଁ କରବାର ଅଛେ? ଲଟା ମରାକେ ଆପଣମାନଙ୍କୁ ଇ ଜାଗାରେ ମାରିଦେଲେ ଡାଲ୍ ପତର୍ ବାଲା, କମ୍ କମ୍ ଯଦି ଅଛେ ବୋଇଲେ ଆଗକେ ଆପଣମାନେ ନେଇପାରବେ, ହୁଇପ୍ ସୁପରକେ ନେଇପାରବେ। ହୁଇପ୍ ସୁପର କାଁ କରୁଛି? ସପୁରା ପତର୍ ବାଲା ଲଟା ମରାକେ ନେସି, ଢେରା ଯେନ୍ଟା କି ଝିପା, ଇଟା ମାନେ କାଁ ହେସି, ସମନା ଲଟା, ଇଟା ମାନଙ୍କୁ କାଁ ହେସି, କଣ୍ଟ୍ରୋଲ କରସି। ଯେ ଆପଣମାନଙ୍କୁ ହେନ୍ତା କରବାର୍ ନାଇଁ ନ। ଆପଣମାନେ ପହଲା 2,4-Dକେ ପ୍ରୟୋଗ କରିଦେଲେ, ଯେତେ ଲଟା ମରଲା ମରଲା, ସବୁ କ୍ଲିୟର ହେଲା। ବାକି ଯେତେବେଲେ ଇଟା ଡାଲ୍ ପତରରେ କଣ୍ଟ୍ରୋଲ କରସି, ବାକି ଯେତେ ଲଟା ଯେନ୍ ରହିଯିବା ସପୁରା ପତର୍ ବାଲା, ସେ ଜାଗାରେ କାଁ କରବେ ଆପଣମାନେ? ଢୁଲେକେ ଦୁଇ ଢୁଲ ବହୁତ କମ୍ ମାତ୍ରାରେ ଲାଗିଥିସି, ଆପଣମାନେ ନେଲେ ହୁଇପ୍ ସୁପରକେ ନେଇଗଲେ। ମନେକର ଖାଲି ପତର୍ ବାଲା ଯଦି ଲଟା ଅଛେ ବୋଇଲେ 300ରୁ 400 ଟଙ୍କାରେ ଆପଣମାନଙ୍କର କାମ ନିପଟି ଗଲା। ଆଉ ଯଦି ଇ ଜାଗାରେ ଯଦି ଢେରା କି ଝିପା ଟାଇପ୍‌ର ଯଦି ଲଟା ଯଦି ଅଛେ ବୋଇଲେ, ଆପଣମାନଙ୍କର 100-200 ଟଙ୍କା ଆଗକେ ବଢ଼ିଯିବା, ହେନ୍ତା କି 500 ଟଙ୍କାରେ ଖର୍ଚ୍ଚା ହେବା। ଆଉ ଯେନ୍ ଜାଗାରେ ଲଟା ଥିବା, ସେ ସେ ଜାଗାରେ ହିଁ ବୁଲି ବୁଲି ମାରବେ ଆପଣମାନେ। ଇଟା ହେଲା ଗୁଟେ ଟେକ୍ନିକ୍ ଦେଖ। ତାରପରେ ଦେଖ, ଆଉ ଗୁଟେ ଜିନିଷ୍ ଆପଣମାନେ କରିପାରବେ। ଦେଖ, ଆପଣମାନେ ରୁଇଲା ଟାଇମ୍କେ ଦେଖ, ଯଦି ପ୍ରି ଏମର୍ଜେନ୍ସି ବାଲା ଯଦି ଲଟାମରା ଯଦି ବ୍ୟବହାର କରୁଛନ୍ ବୋଲେ, ଇଟା ହଉଛେ ସବୁଥିରୁ କମ୍ ଖର୍ଚ୍ଚା ବାଲା ଜିନିଷ୍ ମୁଇଁ କହୁଛେଁ। ପ୍ରି ଏମର୍ଜେନ୍ସି ଯଦି ବ୍ୟବହାର କଲେ ବୋଲେ କାଁ ହେସି, ଏନ୍ତା ହେସି ଯେ ପାର୍ଟିକୁଲାର କେତେଟା ଜାଗା ମାନକୁ ଲଟା ପାଆଁଲିଥିସି। ସେ ଜାଗାରେ କାଁ କରବାର ଅଛି? ଯଦି ଆପଣମାନଙ୍କର ପତର ବାଲା ଲଟା ଅଛି ବୋଇଲେ, ଆପଣମାନଙ୍କର ପତର ବାଲା ଲଟା ଅଛି, ଛୋଟ ଛୋଟ ଯଦି ଲଟା ଅଛି ବୋଇଲେ, କି ଆପଣମାନଙ୍କର ଝିଟା ଝିପା ଅଛି, ଛୋଟ ଛୋଟ ଅଛି, କି ପାନ୍ ଗନ୍ଧା ଯେନ୍ ଲଟା ଅଛି, ଇ ପ୍ରଜାତିର ଯଦି ଲଟା ମାନେ ଯଦି ଅଛି ବୋଇଲେ, ଆପଣମାନେ କାଁ କରବେ? ବିସ୍ପାଇରିବ୍ୟାକ୍ ସୋଡିୟମକେ ନେଇ ପାରବେ, ଯେନ୍ଟା କି ନୋମିନି ଗୋଲ୍ଡ ନାଁରେ ଆଏସି। ଇ ଲଟା ମରାକେ ନେବେ ଆଉ ଯେତେ ପାର୍ଟିକୁଲାର ଯେତେ ଜାଗା ମାନେ ନି ଅଛି କାଏ ଲଟା ପାଆଁଲିଛେ, ସେ ଜାଗା ଅନୁସାରେ କରି ଯାଇକରି ଛୋଟ ଥିଲା ବେଲକେ ଆପଣମାନଙ୍କୁ ଯାଇକରି ପ୍ରୟୋଗ କରବାର୍ ଲାଗି ପଡ଼ବା। ଆଉ ଇଟା ଯଦି କି କମ୍ ଏରିଆରେ ଯଦି ହେଇଛେ ବୋଇଲେ, ଇଟା ବି 200-300 ଟଙ୍କାରେ ବି ଆପଣମାନଙ୍କର କାମଟା ନିପଟି ପାରେ। ଆପଣମାନଙ୍କର ଜାଗାରେ ଲଟା କେନ୍ତା ହିସାବେ ହେଇଛେ, ସେ ଜିନିଷଟା ମ୍ୟାଟର କରସି। ଆଉ ମୁଇଁ ଯେନ୍ ବତଉଛେ ଆପଣମାନଙ୍କୁ, ଇଟା କମ୍ ଖର୍ଚ୍ଚାରେ ବତଉଛେ, ଏତ୍କି କମ୍ ଖର୍ଚ୍ଚାରେ ଯେ ଆପଣମାନେ ନିଜେ ବି ଭାବି ବି ନି ଥିବେ କମ୍ ଖର୍ଚ୍ଚାରେ, ଏତ୍କି କମ୍ ଖର୍ଚ୍ଚାରେ ହେବା। ବାକି ଆପଣମାନଙ୍କର ଧ୍ୟାନ ଓ ଅନୁମାନ କେନ୍ତା ଅଛେ ଯେ ସେ ଜିନିଷଟା ବହୁତ ମ୍ୟାଟର କରସି। ତାରପରେ ଦେଖ, ଆଉ ଗୁଟେ ଟେକ୍ନିକ୍ ଦେଖ, ଆପଣମାନଙ୍କର ଯଦି ଡୁଲି ଯଦି ସମାନ ନିମାନ ପୁରା ସବୁଆଡ଼େ ଚାରକୁଟିଆ ହେଇକରି ଭଲ୍ ଅଛେ, ପାଏନ୍ ଯଦି 2ରୁ 3 ଇଞ୍ଚ ତକ୍ ଯଦି ବାନ୍ଧି ହେଇକରି ଯଦି ଠିକ୍ ହିସାବେ ଯଦି ରହିପାରଛେ ବୋଇଲେ, ଆପଣମାନଙ୍କର ଖର୍ଚ୍ଚା ଯେନ୍ ମୁଇଁ 100ରୁ 200 ଟଙ୍କା ତ ଖର୍ଚ୍ଚା ଯେନ୍ ନି ବୋଲୁଥିଲି କେଁ, ସେ 100ରୁ 200 ଟଙ୍କାରେ ଖର୍ଚ୍ଚାରେ ନିପଟି ପାରବା। ଆପଣମାନେ ସାଥୀ କି ପିଟ୍ରା କଲର୍ ଯଦି ବ୍ୟବହାର କରବେ ବୋଇଲେ ଟୋଟାଲି ଲଟା ନି ହେଇଥାଏ। ଆଉ ଆପଣମାନଙ୍କର ବହୁତଟେ ଚାଷୀ ଭାଇମାନଙ୍କର ଜାଗା ସେନ୍ତା ବି ଥିବା, ଆଉ ଆମର୍ ବି ଗୁଟେ ଯୁଡ଼େ ଜାଗା ହେନ୍ତା ଅଛେ। ଦେଖ, ଏନ୍ତା ନାଇଁ ସେ ମୁଇଁ ଜାନିଛେଁ ବୋଇଲେ ମୁଇଁ କମ୍ ଟଙ୍କାରେ ନିପଟେଇ ପାରମି କାମକେ। ମୋରଟା ବି ଦେଖ ଭାଇ, କେତେବେଲେ 100-200 ଟଙ୍କାରେ ହେସି, କେତେବେଲେ 300ରୁ 500 ଟଙ୍କାରେ ହେସି, କେତେବେଲେ 600ରୁ 700 ଟଙ୍କାରେ କୁଇଣ୍ଟାଲ ହେଇଥିସି ଲଟା। ମତେ କେତେବେଲେ ବି 1000, 1500 ଟଙ୍କା ତକ୍ ମତେ ଲଟା କୁଇଣ୍ଟାଲ ଯିବାର୍ ଲାଗି ନି ପଡ଼େ, କମ୍ ଟଙ୍କାରେ ନିପଟିସି। ସେଥିର୍ ଲାଗି ମୁଇଁ ଆପଣମାନଙ୍କୁ ଇ ଜିନିଷଟା କହୁଛେଁ। ଆଉ ଦେଖ, ଆଉ ବହୁତଟେ ଯଦି ବିଭିନ୍ନ ପ୍ରକାର ଲଟାଟେ, ଗୁର୍ଦୁଟେ ବହୁତଟେ ଯଦି ଲଟା ଅଛେ, ଲଟା ଯଦି କୁଇଣ୍ଟାଲ ଯଦି ବାହାର ଅଛେ ବୋଇଲେ ଆପଣମାନେ ଇ ଜାଗାରେ ବ୍ୟବହାର କରିପାରବେ ନୋଭିକ୍ସିଡ୍କେ। ମୁଇଁ କେତେବେଲେ ବି ଆପଣମାନଙ୍କର ନୋଭିକ୍ସିଡ୍କେ ମୁଇଁ ଖରାପ ନି ବଲବାର୍, ନୋଭିକ୍ସିଡ୍କେ ଇ ଜାଗାରେ ବ୍ୟବହାର କରିପାରବେ। ନୋଭିକ୍ସିଡ୍ ବି ଏକ ନମ୍ବର ମେଡିସିନ୍। ରାୟ ସାପ୍ କେତେ କେତେ ଦେଖିଦେବୁ, ଝିପା ଆଉ ଢେରା କଣ୍ଟ୍ରୋଲ କରୁଛି। ଆପଣମାନେ ଦେଖ, ଡାଲ ପତର ବାଲା ଲଟା କଣ୍ଟ୍ରୋଲ କରି ସାରଲା ପରେ ଯଦି ଯେନ୍ ଜାଗାରେ ଯଦି ଲଟା ମାନେ ଅଛେ କମ୍ କମ୍ ବୋଇଲେ ସେ ଜାଗାରେ କି ଧ୍ୟାନ ଦେଇକି ଯଦି ମାରବେ ବୋଇଲେ ରାୟ ସାପ୍କେ ଯାଇକରି ଝିପା ଆଉ ଢେରା ଲାଗି ମାରବେ ବୋଇଲେ ବି କମ୍ ଖର୍ଚ୍ଚାରେ ହେଇପାରବା। ଆଉ ଦେଖ, ଏତେ କମ୍ ଖର୍ଚ୍ଚାରେ ଇଟା ମୁଇଁ ଆପଣମାନଙ୍କୁ ବତାଲି ଯେ ଇ କମ୍ ଖର୍ଚ୍ଚାଟା ଆପଣମାନଙ୍କର ମାଇଣ୍ଡରେ ଅଛି। କମ୍ ଖର୍ଚ୍ଚା, କେତେ କମ୍ ଖର୍ଚ୍ଚା ହେବା ଯେ? ଆପଣମାନେ ଲଟା ମରାକେ ବ୍ୟବହାର କେନ୍ତା ହିସାବେ କରଛନ୍? ବ୍ୟବହାର ଯଦି ଠିକ୍ ହିସାବେ ଯଦି ଲଟା ମରାକେ ଯଦି କରୁଛନ୍ ବୋଇଲେ କମ୍ ଖର୍ଚ୍ଚାରେ ହେବା, ଯଦି ଧ୍ୟାନ କରୁଛନ୍। ଦେଖୁନ୍, ଆଉ ଗୁଟେ ଜିନିଷ୍ ମୁଇଁ ଆପଣମାନଙ୍କୁ କହୁଛେଁ, ପହଲା ଲଟାକେ ଚେକ୍ କରିଦେବେ, କେନ୍ କେନ୍ ଲଟା ଆପଣମାନଙ୍କର ଜମିନରେ ହେଇଛେ ଯେ। ରୁଇ ସାରଲା ପରେ, 10, 15, 20 ଦିନ ପରେ କେନ୍ କେନ୍ ଲଟା ହେଇଛେ ଦେଖିଦେଲେ ଆପଣମାନେ ଦୋକାନୀ ନିକେ ପଲେଇ ଯିବେ, ମତେ ଇ ଲଟାର୍ ଲାଗି କିନି କମ୍ ଖର୍ଚ୍ଚାରେ ଯଦି କେନ୍ ଲଟା ମରା ଯଦି ଆସିଛେ ବୋଇଲେ ଦେ, ମୁଇଁ ସେ ଲଟା ମରାକେ ମାରମି। ଏନ୍ତା ନାଇଁ ସେ କମ୍ ଖର୍ଚ୍ଚାରେ ଦେଉଛ ବୋଇଲେ ଲଟା ମରା ସ୍ପ୍ରେ କଲେ ନି ମରେ, ଲଟା ମରାଟା, ଲଟାଟା ମରବା। ହେଲେ ଆପଣମାନଙ୍କର ପ୍ରୟୋଗ ବ୍ୟବହାର କେନ୍ତା ହିସାବେ କରୁଛେ, ସେ ଜିନିଷଟା ମ୍ୟାଟର କରସି। ଆଉ ଯଦି ଆପଣମାନେ ଯଦି ଅତକା ଯଦି ଜାନବାର୍ ଲାଗି ଯଦି ଚାହୁଁଛନ୍ ବୋଇଲେ ମୁଇଁ ଆପଣମାନଙ୍କୁ ଗୁଟେ ଭିଡ଼ିଓଟେ ସ୍କ୍ରିନ୍ରେ ମୁଇଁ ଦେଖେଇ ଦଉଛେ, ଆମର ଭିଡ଼ିଓ ହେ, ଇ ଭିଡ଼ିଓକେ ଯାଇକରି ଦେଖୁନ୍। ଆଉ କାଏଁଥିର୍ ଲାଗି ଲଟା ମରା କାମ୍ ନି କରେ ଯେ, ସେଥିର୍ ବାବଦରେ ମୁଇଁ ଇ ଭିଡ଼ିଓ ଡିଟେଲ୍ ଆକାରେ କହୁଛେ। ଇ ଭିଡ଼ିଓକେ ଦେଖିଦେଲେ ଆପଣମାନେ ଭଲସେ ଧ୍ୟାନ କଲେ, ଆଉ ଯଦି ମୁଇଁ ଯେନ୍ ଲଟା ମରା ମୁଇଁ ଆପଣମାନଙ୍କୁ କହୁଛେ, ସେ ଲଟା ମରାକେ ଯଦି ଆସିକରି ଠିକ୍ ଧ୍ୟାନ ଦେଇକରି ମୁଇଁ ଯେତେ ଜିନିଷ୍ କହୁଛେ ଧ୍ୟାନ ଦେଇକରି ଯଦି ପ୍ରୟୋଗ ଯଦି କଲେ ବୋଇଲେ ଲଟା ବି ନିହାତି ଭାବରେ କଣ୍ଟ୍ରୋଲ ହେବା ଭଲସେ, ବହୁତ ବଢ଼ିଆ ହିସାବେ ହେବା। ଏତ୍କି ଥିଲା ଆମର ଭିଡ଼ିଓ। ଭିଡ଼ିଓ ଯଦି ଆପଣମାନଙ୍କୁ ଭଲ ଲାଗିଛେ ବୋଇଲେ ନିହାତି ଭାବରେ ଲାଇକ୍ ଟେ କରିଦେବେ, ଚ୍ୟାନେଲ୍କେ ବି ସବସ୍କ୍ରାଇବ୍ କରିଦେବେ। ନମସ୍କାର, ରହିଲି।